ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ଚ୍ୟାନେଲ୍ ଆରତୀ ପାଣିଗ୍ରାହୀ କଳାହାଣ୍ଡି ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଫ୍ରେଣ୍ଡସ୍, ଇଟା ନାଇକେଁ ସକାଲ ସକାଲ ପରିବା ବାଲା ଫ୍ରେଶ୍ ଫ୍ରେଶ୍ ପନିପରିବା ଧରିକରି ଆସିଥିଲା। ତ ମୁଇଁ ଇଟା ଫୁଲକୋବି, ପତରକୋବି, ବରବଟି, ତାପରେ ଗଲା କାଣା ଶିମ୍ବ, କଞ୍ଚା ଲଙ୍କା, ଧନିଆ ପତର୍, ଇଟା ସବୁ କିଣାକୁଣି କଲି ଆଉ ଆଣଲି। ଆଉ ଏଟାକେ ନେଇକେଁ ପଲିଥିନ୍‌ରେ ବାନ୍ଧି ବାନ୍ଧି କରି ଫ୍ରିଜ୍‌ରେ ରଖୁଛେଁ। ଆଉ ହଜବେଣ୍ଡ ଆଉ ମୋର୍ ଛୁଆ ନେଇକେଁ ସେ ମାନେ ମୋର୍ ପୁଅ ସ୍କୁଲ୍ ଗଲା, ହଜବେଣ୍ଡ ବି ଡ୍ୟୁଟିରେ ଗଲେ। ଆଉ ସେମାନକେ ପଠାଲା ପରେ ଟିଫିନ୍ ପତର୍ କରିଦେଲି, ସେମାନେ ଖାଇକରି ଗଲା ପରେ ନେଇକେଁ ମୋର୍ ଘରର୍ କାମ୍ ମୁଇଁ ଆରମ୍ଭ କରିଛେଁ। ତ ଫାର୍ଷ୍ଟ ତ ମୁଇଁ ନେଇକେଁ ଫ୍ରିଜ୍‌କେ ଆଗ ପୋଛାପୋଛି ଟିକେ କରିଦେଲି, ବହୁତ ଦିନ ହେଲା ପୋଛାପୋଛି ବି ନାଇଁ କରିଥାଇ। ଆଉ ପନିପରିବାକେ ସେନ ସାଇଜ୍ କରି ରଖିଦେଲି। ଆଜି ବହୁତଟେ କାମ୍ ଥିଲା ଫ୍ରେଣ୍ଡସ୍। ତ ଯେନ୍ ଦିନ ମୁଇଁ ଘର୍ ପୋଛ୍ସି ନାଇକେଁ, ସେଦିନ ମାନେ ବହୁତ ଟାଇମ୍ ହେଇଯାଏସି। ମାନେ ଗାଧା ପାଧା କରୁ କରୁ ନାଇକେଁ ପୁରା ମତେ 12ଟା ବି ହେଇଯାଏସି। ତ ପନିପରିବା ରଖିଦେଲା ପରେ ଝାଡ଼ୁ ପୋଛା ଆରମ୍ଭ କରବି, ବାସନ କୁସନ ବି ଟିକେ ଧୁଆଧୁଇ କରବି। ଖାଇଛନ୍ ତ ସେଟା ପଡ଼ିଛେ, ସେଟା ସେ ଧୁଆଧୁଇ କରବି। କଣ୍ଟା ବାଇଗଣ ଗୁଟେ ଲାଗିଗଲା ହାତେ, ଚଲ୍ ଚଲ୍ କରୁଛେ। ଥରେ ବି ମତେ ଲାଗିଯାଇଥିଲା ଏଇ କଣ୍ଟା ବାଇଗଣର କଣ୍ଟା ଯେ ବହୁତ ମୁସ୍କିଲରେ ବାହାରିଥିଲା। ପୁରା ପତଳା କଣ୍ଟା, ବାକି ଜଣା ନାଇଁ ପଡ଼େ, ବାକି ଚଲ୍ ଚଲ୍ କରସି କେତେ କେତେବେଲେ। ତ ଡରି ଡରି ମୁଇଁ ବି କଣ୍ଟା ବାଇଗଣ କିଣସି, ବାକି ଆଜି ବି ଆଣିଥିଲା, କିଣିଦେଲି। କଣ୍ଟା ବାଇଗଣର ଟେଷ୍ଟ ଟିକେ ପୁରା ଅଲଗ୍ ଲାଗ୍ସି, ସେଥିର୍ଲାଗି ମୁଇଁ ସେଟା କିଣସି। ତ ପନିପରିବା ରଖିଦେଲା ପରେ ଫ୍ରେଣ୍ଡସ୍, ଆଉ ଘରର୍ କାମ୍ ଯାହା ବି କରି, ଦେଖୁନ୍ ଗାଜର୍ ବି ମାନେ ଶୁଖି ଶୁଖି ପଡ଼ିଥିସି, ସେଥିର୍ଲାଗି ମତେ ହଜବେଣ୍ଡ ଟିକେ ମୋର୍ ଉପରେ ରାଗ୍ସନ୍, ମନେ ପକେଇ କରି ରୋଷେଇ ନାଇଁ କର ବୋଲିକରି। ଘରେ ଥିଲେ ବି ମୁଇଁ ପରିବା ବାଲା ଆସ୍ଲେ କିଣି ପକଉଥିସି, ଇଆଡ଼େ ଶୁଖି ଯାଉଥିସି। ଏଟା ଦେଖୁନ୍ ଫଲ୍ ଧନିଆ କିଣିଲି। ମୁଇଁ ନାଇକେଁ ଏନ୍ତା ମାସେ ଫଲ୍ ଧନିଆ ବହୁତ ୟୁଜ୍ କରସି। ଫଲ୍ ଧନିଆ ପକେଇଛ ବେଲେ ବହୁତ ବଢ଼ିଆ ଲାଗ୍ସି ପନିପରିବାରେ। ତ ଇ ମାନେ ଯେତେ ଦିନ୍ ପତେ ଫଲ୍ ଧନିଆ ମିଲବା ନାଇକେଁ, ହେତ୍କି ଦିନ୍ ପତେ ମୁଇଁ ଅଲଗା ମସଲା ସବୁ ନାଇଁ ପକାଏଁ, ଫଲ୍ ଧନିଆ ମୁଇଁ ୟୁଜ୍ କରସି। ତ ଇଟା ଦେଖୁନ୍ ମେଥି ଶାଗ୍ କିଣିଛେଁ। ମେଥି ଶାଗ୍ କିଣିକରି ଗୋଟେ ସପ୍ତାହ ହେଲା ନା, ସେଟା ବି ମୁଇଁ ରୋଷେଇ ନାଇଁ କରବାର୍, ମାନେ ଭୁଲି ଯାଉଛେଁ। ତ ପ୍ରାୟ ମୁଇଁ ମେଥି ଶାଗ୍ ନାଇଁ ବନାଏଁ, ମାନେ ମେଥି ପରଠା ବନାସି। ତ ଇଟା ଦେଖୁନ୍ ଟମାଟୋ ଥିଲା, ଟମାଟୋକେ ବି ପଲିଥିନ୍‌ରେ ବାନ୍ଧିକରି ରଖି ଦଉଛେଁ। ପଲିଥିନ୍‌ରେ ରଖ୍ଲେ କାଣା ହେସି କି ବହୁତ ବଢ଼ିଆ ରହେସି, ଫ୍ରେଶ୍ ଫ୍ରେଶ୍ ରହେସି ପନିପରିବା। ଆର୍ ହେନ୍ତା ଯଦି ପକେଇଦେଲେ ବେଲେ ନାଇକେଁ ଟିକେ ଅଧିକ୍ ଦିନ୍ ହେଇଗଲେ ମୂର୍ଝି ଗଲା ଭଳିଆ ହେସି। ତ ଫ୍ରିଜ୍‌କେ ପୋଛାପୋଛି କଲା ପରେ ଫ୍ରେଣ୍ଡସ୍, ଦେଖୁନ୍ ମୋର୍ ମାନେ କିଚେନ୍‌ର ଅବସ୍ଥା କାଣା ଅଛି, ସବୁ ଜିନିଷ ଇଆଡ଼େ ସିଆଡ଼େ ଫିଙ୍ଗା ଫିଙ୍ଗି ହେଇଯାଇଛେ। ତ ଫ୍ରେଣ୍ଡସ୍, ଦେଖୁନ୍, କିଚେନ୍ ପୁରା କ୍ଲିନ୍ ହେଇଗଲା। ବେସିନ୍ ଯେନ୍ ଆଡ଼େ ଅଛେ, ମାନେ ସିଙ୍କ୍ ମୋର୍ ଯେନ୍ ପାଖେ ଅଛେ ନିକେ, ଦେଖୁନ୍ କେତେ କ୍ଲିନ୍ ହେଇଗଲା ପୁରା। ମୋର୍ କିଚେନ୍‌ରେ ଚିମ୍ନି ନାଇଁ ଲଗାବାର୍ ତା ଫ୍ରେଣ୍ଡସ୍, ତ ସେଥିର୍ ଲାଗି ବୋଲିକରି ସବୁବେଲେ ପୋଛବାକେ ପଡୁଛେ। ମାନେ ସବୁଦିନ ଯଦି ନାଇଁ ପୋଛବ ବେଲେ ନିକେ ଅଠା ଅଠା ହେଇଯିବା, ସେଥିର୍ ଲାଗି ମୁଇଁ ପ୍ରାୟ ସବୁଦିନ ପୋଛ୍‌ସି। ସପ୍ତାହକେ ଥରେ ପୋଛାପୋଛି ପ୍ରାୟ ଲୋକ କରସନ୍, କିନ୍ତୁ ମୁଇଁ ସବୁଦିନ ପୋଛ୍‌ସି। ଦେଖୁନ୍, ପୁରା କ୍ଲିନ୍ ହେଇଗଲା। ଆଉ ଏବେ ଯିମା ବେଡ଼ରୁମ୍, ବେଡ଼ରୁମ୍ ସବୁ ମୁଇଁ ସଫା କରବି। ମୋର୍ ପୁଅ ନାଇଁ ସବୁ ରୁମ୍‌କେ ଘାଣ୍ଟି ଚଟକି ଦଉଥିସି। ସବୁ ବେଡ଼ରୁମ୍‌ରେ ଯିବା ପଡ଼ବା, ସବୁ ବେଡ଼୍‌ରେ ତାର୍ ବହି ପତ୍ର, କପି ବୁକ୍ ସବୁ ଥିସି। ତ ସେଥିର୍ଲାଗି ବୋଲିକରି ଅଯତ୍ନ ହେଲା ଭଳିଆ ହେଇଯାଏସି ଫ୍ରେଣ୍ଡସ୍। ତାକେ ସବୁବେଲେ ରାଗୁଥିସି, ହେନ୍ତା ନାଇଁ କର ବୋଲିକରି କହେଲେ ବି କାଣା କରବ। ଦେଖନ୍, ତାର୍ ବେଡ଼୍ କେନ୍ତା ହେଇଛେ। ଆଉ ବେଡ଼୍‌ରେ ବହି ପତର୍ ସବୁ କିଛି ରଖିଥିବା, ସବୁଦିନ ମତେ ରଖବାକେ ପଡ଼୍ସି। ତାକେ ବାରମ୍ବାର କହେସି, ତୁଇ ଟିକେ ନିଜେ ଯତ୍ନ ହେବାଟା ଶିଖ୍ ବୋଲିକରି, ତଥାପି ବି ସେ ଛୁଆ ନାଇଁ କରେ। ତ ତାକେ ସ୍କୁଲ୍ ପଠାଲା ପରେ ଏକା ମୁଇଁ ଯାହା ବି କରବାର୍ ଅଛେ କରିଦେସି, ସାଇଜ୍ କରିଦେସି। ତ ଏଇଟା ଦେଖନ୍, ବହି ପତର୍ ରଖିଦେଇକରି, ବେଡ଼ସିଟ୍ ଫେଡ଼ସିଟ୍ ଟିକେ ଝାଡ଼ା ଝୁଡ଼ି କରିଦେଇକରି ରୁମ୍ ସବୁ ସାଇଜ୍ କରୁଛେଁ। ମୂଷା ଗୁଟେ କେନ୍ ଆଡ଼ୁ ପଳେଇ ଆସିଛେ ଫ୍ରେଣ୍ଡସ୍, ଆଉ ଘରର ଜିନିଷ ପତ୍ରକେ କାଟି କୁଟା ଦଉଛେ, ବେଡ଼ସିଟ୍ ସବୁ କାଟି ଦଉଛେ। ଇନରି ବେଡ଼ରୁମ୍‌ର ବେଡ଼ସିଟ୍ କାଟି ଦେଇଛେ, ଏବେ ମୁଇଁ ଦେଖୁଛେଁ। ଆଉ ଇ ରୁମ୍ ଦେଖନ୍, କ୍ଲିନ୍ ହେଇଗଲା। ଆଉ ଚାଲଲି ମୁଇଁ ଆଉ ଗୁଟେ ବେଡ଼ରୁମ୍, ସେ ରୁମ୍ ସଫା କରବି। ମାନେ ଜଣେ ଲୋକ ନେଇକେ ଇ ରୁମ୍, ସେ ରୁମ୍, ସେ ରୁମ୍, ଇ ରୁମ୍, ଏନ୍ତା ହେଇ ହେଇ ଏକା ମୋର୍ ଦିନ ପୁରା କଟି ଯାଇସି। ଫୁରସତ୍ ଟିକେ ବି ନାଇଁ ମିଳେ। ଆଜି ତ ଘର୍ ପୋଛବି ତ ମତେ ଟିକେ ବି ଫୁରସତ୍ ନାଇଁ ନା ଫ୍ରେଣ୍ଡସ୍। ତ ଏଇଟା ଦେଖନ୍, ସବୁ ବେଡ଼୍‌ର ବେଡ଼ସିଟ୍ ସବୁ ସାଇଜ୍ କରିଦେଲି, ଆଉ ତାପରେ ଝାଡ଼ୁ ଝୁଡ଼ା କରିଦେଲି, ଆଉ ଏବେ ମୁଇଁ ଘର୍ ପୋଛବି। ଘର୍ ପୋଛାପୋଛି କରିଦେଲା ପରେ ରୁମ୍ ସବୁ ପୋଛାପୋଛି କରିଦେଲି ଫ୍ରେଣ୍ଡସ୍। ଆଉ କପଡ଼ା ସବୁ ୱାଶ୍ କରବାର୍ ଥିଲା ତ ୱାସିଂ ମେସିନ୍‌ରେ ପକେଇଦେଲି, ଆଉ ତାପରେ ମୁଇଁ ଗାଧବି। ଆଉ ଏଇଟା ଦେଖନ୍, ମୋର୍ ବେଡ଼ରୁମ୍‌ରେ ମାନେ ଯେତେ କପଡ଼ା ମାନେ ଆଲଣାରେ ଥିଲା, ସବୁ କପଡ଼ା କାଟି ଦେଇଛେ ମୂଷା। ତ ଏଇଟା ସବୁ କପଡ଼ାକେ ଧରିକରି ପଲେଇ ଆସିଲି ଆଉ ମୋର୍ ବେଡ଼୍ ଉପରେ ରଖିଦେଇଛେଁ। ଲଞ୍ଚ କଲା ପରେ ହିଁ ଏଟାକେ ସାଇଜ୍ କରି ଗଡ଼ରେଜ୍ ଭିତରେ ରଖବି, ନାଇଁ ହେଲେ ତ ମୂଷା ଗୁଟେ ବି ନି ରଖିଦିଏ ନା, ଏନ୍ତା କରି ଦଉଛେ ଘରକେ। ଆଉ କପଡ଼ା ସବୁ କାଟି ଦଉଛେ ଯେ ଏତେ କଷ୍ଟ ଲାଗୁଛେ ଯେ କହବାକେ ନାଇଁ। ତ ଏଇଟା ଦେଖନ୍, ସବୁ ଆଣିଲି, ମୋର୍ ରୁମ୍‌ରେ ରଖିଦେଇଛେଁ। ଆଉ ମୁଇଁ ଚାଲଲି ଗାଧା ଗୁଧି କରବି, ପୂଜା ପାଠ କରି କରି ନେଇକେ ଲଞ୍ଚ ରେଡ଼ି କରବି। ଲଞ୍ଚ ରେଡ଼ି କଲା ପରେ ଖାଇ ଖୁଆ କରି ସେ କପଡ଼ା ସବୁ ସାଇଜ୍ କରବି ଆର୍ ରଖବି। ତ ଫ୍ରେଣ୍ଡସ୍, ଦେଖନ୍, ମୁଇଁ ଏବେ ବ୍ରସ୍ ଘଷୁଛେଁ, ଟାଇମ୍ ହେଇଗଲା ନା 11:30। ତ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରନ୍। ଆଗକେ ମୁଇଁ ଗୁଟେ ମାନେ ଜିନିଷଟେ ବନାବି, ତ ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଭିଡ଼ିଓ ଟିକେ ଲଙ୍ଗ୍ ହେବା, କିନ୍ତୁ ଆଜିରଟା 14-15 ମିନିଟ୍ ହେବା ଭିଡ଼ିଓ। ତ ତ ବ୍ରସ୍ ଘଷଲି ଫ୍ରେଣ୍ଡ, ଗାଧା ଗୁଧି କରି ସାରଲି। ତାପରେ ମୁଇଁ ଟିକେ ପୂଜା କରସି। ପୂଜା କଲା ପରେ ଲଞ୍ଚ ରେଡ଼ି କରବି। ଲଞ୍ଚ ରେଡ଼ି ଯେତେବେଲେ କରବି ନେଇକେ, ମୁଇଁ କାଣା ବନାବି ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଗାଧା ବାଧା ସାରିକରି ନେଇକେ ପୂଜା ପାଠ କଲି, ଟିଫିନ୍ ଟିକେ ଖାଇଲି। ତାପରେ ଟିଫିନ୍ ଖାଉ ଖାଉ ଇଆଡ଼େ କପଡ଼ା ପୁରା ରେଡ଼ି ହେଇଗଲା, ୱାସିଂ ମେସିନ୍ରେ ଯେନ୍ଟା ପକେଇଥିଲି ସେଟାକେ ନେଇକରି ଟିକେ ଶୁଖେଇ ଦେସି। ତାପରେ ମୁଇଁ ଲଞ୍ଚ ରେଡ଼ି କରବି। ଖରା ବି ଏତେ ଜୋରରେ କରୁଛେ ଯେ କହେବାକେ ନି, ପୁରା ଆଖି ଝିଲଝିଲି ଯାଉଛେ ଛାତ ଉପରେ। ତ କପଡ଼ା କୁପଡ଼ି ଶୁଖେଇ ସାରଲି ଫ୍ରେଣ୍ଡସ୍, ଆଉ ଏବେ ରନ୍ଧାବଢ଼ା ଆରମ୍ଭ କରବି। ବହୁତ କିଛି ଆଇଟମ୍ ମୁଇଁ ନାଇଁ କରେ ଆଜି, ଭାତ ରାନ୍ଧବି ଆଉ ପଣସ ତରକାରୀ ରୋଷେଇ କରବି। ଯେନ୍ ସିଜନ୍ରେ ଯେନ୍ଟା ମିଲୁଛେ ନିକେଁ, ସେଟା ନିହାତି ଭାବରେ ଖାଇବାର୍ କଥା। ଆଉ ଆଜିକାଲି ତ ପଣସ ମିଲୁଛେ, ଆଉ କିଛି ଦିନ ଗଲେ ତ ପାଚିଯିବା ନା, ସେଥିର୍ଲାଗି ନେଇକେଁ କଷି ପଣସ କିଣିକରି ରାନ୍ଧବାର୍ କଥା। ବହୁତେ ବଢ଼ିଆ ଲାଗ୍ସି, ଚିକେନ୍ ମଟନ୍ ଭଳିଆ ଇଟାକେ ବନାବାକେ ପଡ଼୍ସି, ତ ବହୁତ ବଢ଼ିଆ ଲାଗ୍ସି ଫ୍ରେଣ୍ଡସ୍। ଇଟାକେ ବନାଲେ ନେଇକେଁ ଗରମ ମସଲା ପକାବାର୍ ଲାଗି ନାଇଁ ଭୁଲବେ। ତ ଇଟା କାଟି କୁଟା ଦେଲା ପରେ ନେଇକେଁ ଲୁଣ୍ ଆର୍ ହଳଦୀ ପାଣି ଟିକେ ଦେଇକରି ସିଝେଇ ଦେଲି। ସିଝାଲା ପରେ ଯାଇକରି ମସଲା ଫସଲା କଷି କରି ମୁଇଁ ଇଟାକେ ବନେଇଛେଁ। ସିମ୍ ଆଁଚରେ ଯଦି ତରକାରୀ ବନାବେ ନା ତ ବହୁତେ ବଢ଼ିଆ ଲାଗ୍ସି। ସିମ୍ରେ ମୁଇଁ ଟିକେ ରଜ ରଜ ସିଝିଲେ ନେଇକେ ବହୁତ ବଢ଼ିଆ ଲାଗ୍ସି। ତ ମସଲା ବି ଦେଖୁନ୍ ଫ୍ରେଣ୍ଡ, କଷି ହେଇଗଲା, ଇନ ମୁଇଁ ଗରମ ମସଲା ବି ପକେଇଛେଁ। ତ ଏଟାକେ ସିଝେଇକରି ରଖିଥିଲି, ତାପରେ ସେନ ପକେଇଦେଲି। ଆଳୁ ଦୁଇଟା ବି ଫ୍ରାଏ କରିକି ସେନ ପକେଇଦେଲି। ଆଳୁ ଟିକେ ପକାଲେ ନା ଆଉ ଟିକେ ବଢ଼ିଆ ଲାଗ୍ସି ଫ୍ରେଣ୍ଡ। ତ ପକେଇଦେଲା ପରେ କଷାକଷି ଟିକେ କରିଦେଲି, ସିମ୍ରେ ଟିକେ 5-6 ମିନିଟ୍ ଖଣ୍ଡେ କଷିଲି। ତାପରେ ନେଇକେ ଗରମ ପାଣି ଦେଲି। ଗରମ ପାଣି ଦେଲା ପରେ ସିମ୍ରେ ହିଁ ମୁଇଁ ଏଟାକେ ଆଉ 5-7 ମିନିଟ୍ ଖଣ୍ଡେ ବସାଲି। ଆଉ ତାପରେ ରଜ ରଜ ସିଝିଗଲା ପରେ ନେଇକେ ଲାଷ୍ଟରେ ଧନିଆ ପତ୍ର ପୁତ୍ରା ଟିକେ ଦେଇକରି ତାପରେ ରେଡ଼ି ହେଇଗଲା ଫ୍ରେଣ୍ଡସ୍ ଆମର ପଣସ ତରକାରୀ। ଆଜିର ଭାତ ଆଉ ପଣସ ତରକାରୀ ମୁଇଁ କରିଛେଁ। ତ ଆଜିର ବ୍ଲଗ୍ ଆପଣମାନକେ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ, ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ଦାବି ଦେବେ, ଯାର ଦ୍ୱାରା କି ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ସବୁ ଆପଣମାନଙ୍କର ପାଖରେ ପହଞ୍ଚବା। ତ ଠିକ୍ ଅଛି, ଦେଖା ହେମା ନେକ୍ସଟ ବ୍ଲଗ୍ରେ। ନମସ୍କାର।